ଫ୍ରେଣ୍ଡସ୍, ନମସ୍କାର। ମୁଇଁ ପ୍ରେମଲତା, ସମ୍ବଲପୁରୀ ବ୍ଲଗ୍‌କୁ ସ୍ୱାଗତ। ଆପଣମାନଙ୍କୁ ଆଜି ଦେଖୁନ୍, ନୂଆ ରେସିପି ଗୁଟେ ମୁଇଁ ସେୟାର କରୁଛେଁ। ସେଟା ଚିକେନ୍ ଆଜି ବନା ହେବା। ଏରେ କୁକୁରା ଏଟା କଟା ହେବା, ତାପରେ ଚିକେନ୍ ବନା ହେବା। ଆପଣମାନଙ୍କୁ ମୁଇଁ ଦେଖଉଛେଁ, ଦେଖୁନ୍ କୁକୁରାକେ। ମୋର୍ ହଜବେଣ୍ଡ କୁକୁଡ଼ା ଧରିଛନ୍, ଦେଖୁନ୍ ଫ୍ରେଣ୍ଡ। ଏ କୁକୁଡ଼ା କାଟମୁ, ଦେଖୁନ୍, ମୋର୍ ହଜବେଣ୍ଡ ଧରିଛନ୍। ଇହାଦେ କଟିଂ କରମୁ, ତାପରେ ଚିକେନ୍ ବନାଲା ବେଲକେ ଫେର୍ ଆପଣମାନଙ୍କୁ ମୁଇଁ ସେୟାର କରୁଛେଁ। ଏ ଫ୍ରେଣ୍ଡ ମାନଙ୍କୁ କହିଦିଅ ଟିକେ କେତେ ଓଜନ ଅଛି ଯେ? 3.5 କେଜି ଅଛେ ଏଇଟା। 3 କେଜିର ତାନେ ଗୁଟେ ବଏଲରଟେ ଆନିଛୁଁ ଆମେ। ଏଇଟା ତାନେ ଆମେ ଦୁଇ ଲୋକ ଅଛୁଁ, ଆର୍ ଆମର୍ ଦାଦା ଘରେ ଅଛନ୍, ଦାଦା ବୋହୂ ଅଛନ୍, ଆର୍ ବାବୁଟେ ଅଛେ। ଆମେ ଏଇଟା ପାଞ୍ଚ ଜଣ ଏଇଟା ତାନେ ଖାଇମୁ ଆଜି। ଆପଣଙ୍କୁ ଯେନ୍ଟା ରେସିପି ବନା ହେବା, ଆପଣଙ୍କୁ ଭଲ୍ ଲାଗଲେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ଆଉ ଭିଡିଓକେ ଶେଷ ତକ୍ ଦେଖୁନ୍ ଫ୍ରେଣ୍ଡ। ଆଉ ଦେଖୁନ୍, ଏଟା ମୋର୍ ନାନୀ ବସିଛନ୍, ମୋର୍ ଦାଦା ଅଛନ୍, ଏଟା ଆମେ ସବୁ ଏଟା ରାନ୍ଧମୁ। ଆଉ ଏଟା ଖାଇମୁ। ଏଟା ମୋର୍ ନାନୀ ବସିଛନ୍, ଆଉ ମୋର୍ ଦାଦା ଅଛନ୍, ଏ ବାବୁ ଗୁଟେ ଅଛନ୍। ଆଉ ତାପରେ ଏଟା ଆପଣମାନଙ୍କୁ ଭିଡିଓ ଯେନ୍ତା ହେଲେ ବି ନିଶ୍ଚୟ ଭଲ୍ ଲାଗ୍ବା ଫ୍ରେଣ୍ଡ। ଖାଇ ଦାଦା ଘରେ ବାବୁ ଗୁଟେ ଅଛନ୍। ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍। ବାସ୍, ବାଏ ବାଏ। ଦେଖୁନ୍ ଫ୍ରେଣ୍ଡ, ଆମର୍ ବାବୁ ଏଇଟା କୁକୁଡ଼ା ମାରୁଛନ୍, ଏଟା କେନ୍ତା ମାରୁଛନ୍ ଆଉ ଦେଖୁନ୍ ଟିକେ। କୁକୁଡ଼ା ମାରୁଛନ୍, ତାପରେ କାଟବେ ଏଇଟା। ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗ୍ବା ଫ୍ରେଣ୍ଡ, ଦେଖୁନ୍। ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ଆପଣମାନଙ୍କୁ ଭିଡିଓ ଭଲ୍ ଲାଗ୍ବା, ଭିଡିଓ ଶେଷ ତକ୍ ଦେଖୁନ୍। ଦେଖୁନ୍ ଫ୍ରେଣ୍ଡ, ଏଟା ଗରମ ପାଏନ୍ କରାହେଇଛେ, ଗରମ ପାଏନ୍ ଜାକି ଯାଏ ଏଟା ଚମଡ଼ା ଥିଲାଟା। ଆମେ ଏଟା ମୋର୍ ନାନୀ ଏଟା କୁକୁଡ଼ା ଚମଡ଼ା ଛଡ଼ଉଛେ, ଏଟା ପଏଁ ଛଡ଼ଉଛନ୍, ଆଉ କୁକୁଡ଼ା କାଟବେ। ଫେର୍ ଆପଣମାନଙ୍କୁ ମୁଇଁ ସେୟାର କରୁଛେଁ, ଦେଖୁନ୍। ଆମେ ଏନ୍ତା ପଏଁ ଉସ୍କେଇ କରି ଚମଡ଼ା ଥିଲାଟା ଖାଏସୁଁ। ଏନ୍ତା ଆପଣମାନେ ବି ଏନ୍ତା କରି କରି ଖାଇବେ, କେନ୍ତା ଟେଷ୍ଟ ଲାଗ୍ବା ଯେ। ଗରମ ପାନି। ଦେଖୁନ୍ ଫ୍ରେଣ୍ଡ, ଏ କୁକୁଡ଼ା ଇହାଦେ ତାର୍ ପଏଁକେ ତାର୍ ଘିଚା ହେଇ ସରଲାନ। ତାପରେ ଚୁଲ୍ହି କେନ୍ତା ଟିକେ ଝୁରି ଦଉଛୁଁ। ଏଟା ଝୁରି ଦେଲେ କାଣା କି ତାର୍ ଦିହେ ଯେନ୍ ଛୋଟ୍ ଛୋଟ୍ ତାର୍ ଇ ରୁଆଁ ଥିସି, ସେଟା ପୁଡ଼ି ଯାଉଛେ। ତାପରେ ତାହାକେ ହଲ୍ଦି ଦେଇକରି, ହଲ୍ଦି ପାନିରେ ଟିକେ ଧୁଇକରି ତାପରେ ମାଂସ କଟା ହେବା। ଆପଣମାନଙ୍କୁ ଫେର୍ ମୁଇଁ ଦେଖଉଛେଁ। ଦେଖୁନ୍ ଫ୍ରେଣ୍ଡ, ମୋର୍ ନାନୀ କେନ୍ତା କୁକୁଡ଼ା କାଟୁଛନ୍ ଦେଖ, କେନ୍ତା କେତେ ବଢ଼ିଆ ସେ କତାରେ। ଆମର୍ ଇ କର୍ଣ୍ଣାଟକର କତା ଏଇଟା। କେନ୍ତା କାଟୁଛନ୍ ଦେଖୁନ୍, କେତେ ଜଲ୍ଦି ଜଲ୍ଦି କାଟି ଦଉଛନ୍। ତାପରେ ଇହାଦେ ରନ୍ଧା। ଦେଖୁନ୍ ଫ୍ରେଣ୍ଡ, ମାଂସ କଟା ରେଡି ହେଇଗଲା ଏଇଟା। ଇହାଦେ ଏଇଟା କାଠ ଚୁଲିରେ ମାଂସ ରାନ୍ଧମି ଏଇଟା। ଦେଖୁନ୍, ଏ ମାଂସ କାଟଲାଟା ରେଡି ହେଇଗଲା। ଏଥିରେ ଦେଖୁନ୍ ଫ୍ରେଣ୍ଡ, ତାର ରକ୍ତି ପୁଟା ଏଇଟା, ପୁଟା, କଲଜା, ଏଥିରେ ସବୁ ଅଛି ଏଇଟା। ଏଇଟା ବି ଫ୍ରାଏ କରାହେବା। ଦେଖୁନ୍ ଫ୍ରେଣ୍ଡ, ଏ ମୁଇଁ ମାଂସ ରାନ୍ଧମି ଏବେ। ଆରମ୍ଭ କରୁଛେଁ, ପହେଲା ଗଞ୍ଜ ବସାଲି, ତାପରେ ତେଲ୍ ଦଉଛେଁ। ତେଲ୍ ଦେଲି, ତାପରେ ତେଲ୍ ଗରମ ହେଇଗଲା ପରେ କାଠ ଚୁଲିରେ ଦେଖୁନ୍, ଆପଣମାନେ ବି ଏନ୍ତା ବନେଇକି ଖାଇବେ, କେନ୍ତା ବଢ଼ିଆ, କେତେ ମଜା ଲାଗ୍ବା ଯେ। ଭାରି ଟେଷ୍ଟ ଲାଗ୍ବା। ତେଲ୍ ଗରମ ହେଲା, ତାପରେ ସୁର୍ଷୋ ଟିକେ ଦେଇ ଦଉଛେଁ, ଦେଖୁନ୍। ସୁର୍ଷୋ ଫୁଟିଗଲା ପରେ ଦେଖୁନ୍, ଉଇଲ୍ କାଟିଛେଁ, ପାତଲ୍ଘଣ୍ଟା କାଟିଛେଁ। ତାପରେ ଏଟା ଉଇଲ୍ ପକାଲି, କଟା ଉଇଲ୍ ପକାଲି। ତାପରେ ଉଇଲ୍ ଟିକେ କଲର୍ ଆସିଗଲା ପରେ ତାପରେ ଏଥିରେ ହଲ୍ଦି ଦେମା। ଉଇଲ୍ ଦେଖୁନ୍ ଟିକେ କଲର୍ ଆସିଗଲା ଫେର୍ ଏଥିରେ ତାପରେ ହଲ୍ଦି ଏଟା ପକଉଛେଁ। ହଲ୍ଦି ପକା ହେବା, ତାପରେ କଲର୍ ଟିକେ ପକା ହେବା। ତାପରେ ମସଲା ଦେବେ। ଇ ମସଲାରେ ଲେସୁନ୍ ବଟା ହେଇଛେ, ମିର୍ଚା ବଟା ହେଇଛେ, ଆଉ ପିଆଜ ଟିକେ ବଟା ହେଇଛେ ତ, ଫେର୍ ତାହେଲେ ମୁଇଁ ଏଟା ଉଇଲ୍ କାଟିକି ଦେଇଛେଁ। ହାଏ ଫ୍ରେଣ୍ଡ, ଦେଖୁନ୍ ମସଲା ରେଡି ହେଇଗଲା। ଦେଖୁନ୍ ମସଲା ରେଡି ହେଇଗଲା। ଇହାଦେ ଇ ମାଂସରେ ମୁଇଁ ଲେମ୍ବୁ ଟିକେ ଚିପି ଦେଇଛେଁ। ଲେମ୍ବୁ ଟିକେ ଚିପି ଦେଲେ ଆଗରୁ କାଣା ହେସି କି, ଏ ମାଂସ ଟିକେ ଟାଇଟ୍ ହେସି। ବେଲକେ ତୁନ୍ ବସାଲେ ଏଟା ବଢ଼ିଆ ହେସି। ମାଂସ ମୁଇଁ ଦଉଛେଁ, ଦେଖୁନ୍ ଏଟା ମସଲାରେ ପକଉଛେଁ। ଆଉ ଏତ୍କି ମାଂସ ଏଟା ତୁନ୍ ରନ୍ଧା ହଉଛେ, ଆଉ ଆର୍ ଅଧା ମାଂସ ତାମାନେ ଚିକେନ୍ ପକୋଡ଼ା ଏଟା କରାହେବା ଯେ ମାଂସ ରଖା ହେଇଛେ। ଦେଖୁନ୍ ଫ୍ରେଣ୍ଡ, ସ୍ୱାଦ ଅନୁସାରେ ମୁଇଁ ନୁନ୍ ଦଉଛେଁ ଏଥିରେ, 2-3 ଚାମଚ, 2 ଚାମଚ ନୁନ୍ ଦଉଛେଁ। ଆପଣମାନେ ବି ନୁନ୍ ଯଦି ଜହ ଖାଇବେ ବେଲେ ଜହ ନୁନ୍ ଦେବେ, କମ୍ ନୁନ୍ ଖାଇବେ ବେଲେ ଟିକେ କମ୍ ଦେବେ। ଏଟା ମୁଇଁ ବି ହେନ୍ତା କମ୍ ନୁନ୍ ପକେଇଛେଁ ଏଟା। ଦେଖୁନ୍ ଫ୍ରେଣ୍ଡ, ମାଂସ ଟିକେ ଟିକେ ଫ୍ରାଏ ଟିକେ ଟିକେ ଆସିଗଲାନ ତାର୍ ପାସ୍କେ, ଏଟା ଟିକେ ଫ୍ରାଏ କଲେ ସିଝବା। ଏଥିରେ ମୁଇଁ ପାତଲଘଣ୍ଟା ପକଉଛେଁ, ଦେଖୁନ୍, କାଟିଛେଁ ଛୋଟ୍ ଛୋଟ୍ କରି। ପାତଲଘଣ୍ଟା ଟିକେ ପକେଇ ଦଉଛେଁ। ତାପରେ ଫେର୍ ମାଂସ ରେଡି ହେଲେ ଫେର୍ ମୁଇଁ ଆପଣମାନଙ୍କୁ ଫେର୍ ଦେଖଉଛେଁ। ଦେଖୁନ୍ ଫ୍ରେଣ୍ଡ, ମାଂସ ତୁନ୍ ରେଡି ହେଇଗଲା। ଏ ଦେଖୁନ୍, କେନ୍ତା କଲର୍ ହେଇଛେ ଦେଖୁନ୍, କେତେ ସୁନ୍ଦର ଦିଶଛେ କଲର୍ ଦେଖୁନ୍। ଏଥିରେ କାଣା କର୍ମା, ଏ ସାମ୍ବର ପାଉଡର ଟିକେ ପକେଇଦଉଁ। ଦେଖୁନ୍, ସାମ୍ବର ପାଉଡର। ଏ ମାଂସ ଦେଖୁନ୍, କେନ୍ତା କଲର୍ ହେଇଛେ। ତାରପରେ ଚିକେନ୍ ମସଲା ଟିକେ ପକେଇଦଉଁ। ଚିକେନ୍ ପାଉଡର ଟିକେ ପଡ଼ଲା, ସାମ୍ବର ପାଉଡର ପଡ଼ଲା, ଆଉ ତାପରେ ଇହାଦେ ରେଡି ହେଇଗଲା ଫ୍ରେଣ୍ଡ। ଦେଖୁନ୍, ତୁନ୍ ରେଡି ହେଇଗଲା, ମାଂସ ତୁନ୍। ଆଉ ତାରପରେ ଦେଖୁନ୍ ଫ୍ରେଣ୍ଡ, ତୁନ୍ ତ ରେଡି ହେଇଗଲା, ମାଂସ ତୁନ୍। ଆଉ ତାରପରେ ଏଟା ଚିକେନ୍ ପକୋଡ଼ା ଟିକେ ଛନା ହେଇଛେ ଏଟା। ଏ ଦେଖୁନ୍, ଚିକେନ୍ ପକୋଡ଼ା ଛନା ହେଇଛେ। ଆଉ ସେ ଦାଦା ନି ଖାନ୍, ତାକର୍ ଲାଗି କାବୁଲି ଚନା ଆଲୁ ଫ୍ରାଏ କରାହେଇଛେ। ଆଉ ଏଟା ମାଂସ ତୁନ୍ କରାହେଇଛେ। ଆଉ ଏନ୍ତା ଆପଣମାନେ ବି ବନେଇକରି ଖାଉନ୍ ଫ୍ରେଣ୍ଡ। ମାଂସ କେନ୍ତା ବନା ହଉଛେ କାଠ ଚୁଲିରେ, ହେନ୍ତା ବନେଇକରି ଖାଉନ୍। ଆରୁ ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗ୍ବା। ଆଉ ମୋର୍ ଚ୍ୟାନେଲ୍କେ ଫ୍ରେଣ୍ଡ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଯେନ୍ ମାନେ ଫ୍ରେଣ୍ଡ ନୂଆ ଅଛନ୍, ସବସ୍କ୍ରାଇବ୍ କରୁନ୍। ମୁଇଁ ଯେନ୍ ଭିଡ଼ିଓ ଅପଲୋଡ଼ କରମି ଫ୍ରେଣ୍ଡ, ସେମାନେ ପହଲା ଦେଖିପାରବେ। ହେଲା ଫ୍ରେଣ୍ଡ, ରହେଲି, ବାଏ।